କଥା ହେଲା ନି। କାଁ କରମି, ଝି ଘରକେ ଯାଇଥିଲି। ବଡ଼ା ଦୁଃଖେ ରହିଲି ବୁଆ। କୁଟକୁଟି କରି ପଲେଇ ଆଇଲି। କାଁ କରବ? ଏନ୍ତା କଲା ମତେ। ହେଇତେ ଶୁନ, କାଁ କଲା ଯେ। ଦିନେ ବୋଲଛ, ମା ଗୋ, ଆଗୋ ମା, ବୋଇଲା ମତେ। କାଁ ହେଲୁ ରେ? ନେ ମୋର୍ ପେଟ୍ କେଉଁଛେ। ବୁଆ, ଏବେ ବନେଇଥିଲୁ, ଆର୍ ପେଟ୍ ଚାଲା ତୋର୍? କେନ୍ତା ହେଲା ଯେ ବୋଇଲି ମୁଇଁ, କିଆନେ ଗୋ ମା, ମୋର୍ ପେଟ୍ ବହୁତ କେଉଁଛେ ବୋଇଲା। ମୁଇଁ ବୋଇଲି କି ହେନ୍ତା ହେଲେ ଶୁଖା ଭୁଜା ମୁଠେ ଖାଇଦେ, ହେଲେ ଜିରା ଜୁଟା ଚାବି ଦେ ବୋଇଲି ମୁଇଁ। ସବୁ ପିଇଲି ନ ମା, ଉଷୁମ ପାନି ବି ପିଇଲି ନ, ଭଲ୍ ଲାଗ୍ବା ବୋଲିକିରି, ଭଲ୍ ନି ଲାଗ୍ବା। ଚାଲ୍ ହସ୍ପିଟାଲ ଟିକେ ଯିମା ଚାଲ୍ ବୋଇଲା ମତେ। ମୁଇଁ କାଁ ବୋଇଛେଁ, ବୁଆ ପେଟ୍ଟା କେଉଁଛେ ବୁଆ, ତୁଇ ହସ୍ପିଟାଲ ଦେଖେଇ ଦୁଖାଇକିରି ପଲେଇ ଆଏମା ବୋଇଛେଁ ମୁଇଁ। କେଉଁଛେ ତୋର୍ ସାଙ୍ଗେ, ଦେଖ। ତେଣୁ କରି ବୋଇଲା, ତାପରେ ବୋଇଲା କି, ଏ ମା, ଇନ ବସ୍ ବୋଇଲା। ମୁଇଁ ବୋଇଲି ଟିକେ ସକ୍ ଲାଗ୍ଲା ମତେ, କାଁ ହେଲା ଯେ ମତେ ବସ୍ ବୋଇଲାନ? ତାର୍ ପେଟ୍ କେଉଁଛେ, ମତେ ବଉଛେ। ମୁଇଁ ତାକୁ ବାଟେ ପଚରିଥିଲି ନ, ଏ କେନ୍ତା ଏନ୍ତା ହସ୍ପିଟାଲକେ ଆନିଛୁ ତୁଇ ବୋଲିକରି। ସେ ବୋଇଲା କି ନାଇଁ ଗୋ ମା, ଇ ହସ୍ପିଟାଲରେ ସବୁ ଅଛି। ସବୁଟା କାଣା? ଦେଖ, ମଜା ହେ, ତାର୍ ପେଟ୍ କେଉଁଛେ, ମତେ ବସ ବୋଇଲା। ବୋଇଲା, ଆର୍ ଡକ୍ଟର ବୋଇଲା କି ଆଁ ଫାଡ଼ ବୋଲଛେ। ଏ ବୁଆ, କାର୍ ପେଟ୍ କେଉଁଛେ ଆର୍ କାହାକେ ଆଁ ଫାଡ଼ ବୋଲଛେ? କାଁ ହେଲା ଯେ ଆଁ ଫାଡ଼ମି ଆଜ୍ଞା ବୋଇଲି। ନାଇଁ, ତମର୍ ଦାଁତ୍ ଘିଛମା ତ ବୋଇଲା। ଇଏ ମା, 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 କାନ୍ଦି ପକାଲି ଠସ୍ ଠସ୍ ଠସ୍। ଯେନ୍ ଦୁଇଟା ଦାଁତ୍ ବଚିଛେ, ସେ ଦୁଇଟା ଦାଁତ୍ ଲାଗି ଖାଇ ପାରୁଛେଁ ମୁଇଁ। ସେ ଦୁଇଟା ଦାଁତ୍‌କେ ବି ଘିଚି ନେବା ବୋଲିକରି ମୋର୍ ଝି ନ ମୁଇଁ ବୋଇଲି କି ଇମିଡିଏଟଲି ଚାଲ୍, ଦାଁତ୍ ଘିଚେଇ ଆନିଛି। ଆର୍ କାଁ ବୋଲୁଥିଲା ଯେ, ମା ଗୋ, ଏ ଦୁଇଟା ଦାଁତ୍‌କେ ଘିଚେଇ ଦେଇକରି ପୁରା ହଲଦାନୁ ଆରମ୍ଭ କରିକିରି ଇପି ତକ୍ ଲଗେଇଥିଲା। ଯେ ଉଇଲ୍ ଗୋଟେ କଚକି ରଖା ହେଇଥିଲା, ପୋଡ଼ି ଦେଇଥିଲା। ଆମେ ଗୋ, ଅସଲି ଦାଁତ୍ ଅସଲି ଆଏ। ସେଟା ଗୁଟେ ଥାଉ କି ଦୁଇଟା ଥାଉ କି ନି ବି ଥାଉ। ହଁ। ଏ ସୁଖେ ଦୁଖେ କରି ବଞ୍ଚବା ଛାଡ଼ି କରି ଦରକାର ନି ଆମକେ ଦାଁତ୍ ଘିଚାବାଟା, ଫୁଟେଇ ହେଇକି ପଳେଇ।